ହ୍ୟାଲୋ ଫ୍ରେଣ୍ଡ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଆଜି ହଉଛେ ହନୁମାନ ମନ୍ଦିର କଳସ ଯାତ୍ରା। ଆଉ ଆମେ କେନ୍ତା କରି କଳସ ବୁହୁଛୁ, କାଣା କରିଛୁଁ, ସେ ଭିଡିଓଟା ମୁଇଁ ଇନୁ ଦେମି, ତ ଆପଣମାନେ ଦେଖୁନ୍। ଆଗା ମା ଓନି, ଆ କେନେ ସେ ଓନି ଉଡ଼ବୁ? କଲସ୍ କେନ୍ତା କରବୁ, ପାଏମୁ କି ନାଇଁ ଆମେ? କେତେଟା? ଆଉ ଆମେ ଇଟା କଲସ୍ ବୁହିକରି ଇଟା ସମସ୍ତେ ବନ୍କେ ପାଏନ୍ ନେଇ ଯାଉଛୁଁ ଦେଖୁନ୍। ଆଉ କେତେ ଭିଡ଼୍ ପୁରା ନାଇଁ କହନ, ଏତ୍କି ଭିଡ଼୍ କେଁ। ଆଉ ସମସ୍ତେ ୟେଲୋ କଲର୍ ହିଁ ପିନ୍ଧିଥିଲେ, ନାମ୍ ଦିନ ବି ୟେଲୋ କଲର୍ ପିନ୍ଧିଥିଲେ, ଆଉ ମନ୍ଦିର କଲସ୍ ବୁହିଲା ଦିନ ବି ୟେଲୋ କଲର୍ ପିନ୍ଧିଥିଲେ। ତ ଦେଖୁନ୍, ଏଟା ପାଏନ୍ ନେଇ ଯାଉଛୁ ବନ୍କେ, ଆଉ ଏତ୍କି ଭିଡ଼୍ ନାଇଁ କହନ। ଆଉ ମୀନା ବଜାର ଆସିଛେ, ତ ସେ ଭିଡିଓ ବି ଆପଣମାନଙ୍କୁ ଦେଖାମି। ତ ଲାଷ୍ଟକେ ହିଁ ଅଛେ, ଦେଖିନେବେ ଆଉ ଭିଡିଓ ସ୍କିପ୍ ହିଁ ନି କରବେ, ତ ଦେଖିବେ। वीडियो है, वीडियो है। ଏ ଭିଡିଓ ହେ, ମୁଇଁ ସୁଟିଂ କହୁଛେଁ ତତେ, ମୁଇଁ ସୁଟିଂ କରୁଛେଁ ବୋଲି କରି, କେତେ କହେମି? ତ ସୁଟିଂ କରୁଛେଁ ବୋଲି। ସେମାନେ କେବେ ଦେଖ। ତ ଦେଖ ତ। ଆଉ ଏଟା ଇହାଦେ ଏଟା ପାଏନ୍ ବୁହଉଛନ୍ ସମସ୍ତେ, ଦେଖୁନ୍, ପୂଜା ପାଠ କରି କରି। ତାପରୁ ଆମେ ପଲେଇ ଆସ୍ନୁ ପାଏନ୍ ଆନିକରି ଘରକେ, ଘରକେ ନି କିତା, ସରି, ମନ୍ଦିର୍କେ। ଦେଖୁନ୍, ଏ ମଣ୍ଡଳୀ ହେ, ଇନୁ ସାତ ଜୁଲି ବସିଥିଲେ। ଆଉ ନାମ ଜଣେ ବସିଥିଲେ। ତ ଦେଖୁନ୍, ରାମ ତ ଦେଖେଇଥିଲି ଆପଣମାନଙ୍କୁ, ଏନୁ ମୋ ଛୁଆ ମାନେ ବସିଥିଲେ। ଏନୁ ସାତ ଜଣ ବସିଥିଲେ, ଦେଖୁନ୍, ସାତ ଜୁଲି। ଆଉ ଏତ୍କି ଭିଡ଼୍ ପୁରା ନାଇଁ କହନ ମନ୍ଦିର୍ ପଛଟାର। ଓ ମୁଇଁ ଏନ୍ତା କରି କରି କିନି ଗୁଟେ ଗୁଟେ କରି ମୁଇଁ ଭିଡିଓ ଆପଣମାନଙ୍କୁ ସେୟାର କରମି। ତ ଆପଣମାନେ ଦେଖିବେ ଭିଡିଓକେ। ଆଉ ଯାହାକେ ବି ପସନ୍ଦ ଲାଗ୍ବା ଭିଡିଓକେ ଲାଇକ୍ ଗୁଟେ ଗୁଟେ କରିନେବେ। ଆଉ ଯେନ୍ମାନେ ନୂଆ କରି ଅଛନ୍ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ସିଓର କରବେ କେନ୍ତା ଲାଗଲା ଭିଡିଓ ଯେ। ଆଉ ଭିଡିଓ ଇନୁ ଦେଖୁଥାଉନ୍, କେନ୍ତା କରି କୁମ୍ ମୁଛବେ, କାଣା କରବେ, ସେ ଭିଡିଓଟା ପୁରା ଇନୁ ଲାଷ୍ଟ ତକ୍ ହିଁ ମୁଇଁ ଦେଇନେଇଛେଁ। ଆଉ ଇଟା ଜଣେ ଜଣେ କରି ଇଟା ଚଢ଼ୁଛନ୍ ଉପରକେ ଦେଖୁନ୍। ଇଟା କୁମ୍ ମୁଛବାର୍ ଲାଗି ଧାନ୍ ବୁନା ଯେନ୍ ଦେସନ୍ ଇଟା, ତ ଇଟା ସମସ୍ତେ ଇନୁ ଦେବେ। ତାପରେ ଫେର୍ ସମସ୍ତେ ଅଲଗା ଲୋକମାନେ ଦେବେ। ଦେଖୁନ୍, ଇଟା କାଣା ଚଢ଼ବେ, କେନ୍ତା ଡର୍ ଲାଗୁଛେ। ମୁଇଁ ତ ଚଢ଼ିଥିଲି, ପୁରା ବହୁତ ଡରି ଗଲି, ଉତରିଲା ବେଳକେ ଉତରି ନି ପାରଲି। ଦେଖୁନ୍ ଇନୁ। ବୃନ୍ଦାରଣ୍ୟେ ବସନ୍ତ ରାସ କୁଶଳା। ଯା ପୂର୍ଣ୍ଣମାସେଶ୍ୱରୀ। ବତେଇ ନେମି। ମୋର୍ ମା ଛଗି ନି ପାରେ। ଆମେ ଇଟା ବୁଲି ଯାଉଛୁ ମୀନା ବଜାର। ଦେଖ। କିଏ ଇଆଦେ ଦିସଲା ରେ? ଆଉ ଇହାଦେ ଇଟା ଆମେ ପଲେଇ ଆସ୍ଲୁ ମନ୍ଦିର ମଣ୍ଡଳୀ ନକେ। ଆଉ ତାପରେ ଇଟା ଆମେ ବୁଲି ଯାଉଛୁଁ ମୀନା ବଜାର। ଦେଖୁନ୍ କାଣା କାଣା ଆସିଛେ ଯେ ଇନୁ ହିଁ ଆପଣମାନେ ଜାନିପାରବେ। କିଛି ବି ଏନ୍ତା ନାଇଁ ଆସେ, ମିକି ମାଉସ୍ ହେଇଥିଲା ଆଉ ଡେକବାରଟା ତିନିଟା ଚାରିଟା ହେଇଥିଲା ଆଉ ମୀନା ବଜାର ଗୁଡ଼ା ଦିଶୁଥିଲା। ତ ଦେଖୁନ୍, ଆଉ ଏମିତି, ହଁ ଦେଖ, ହଁ, ଏଇଟା ଆମର୍ ନିନିଟା କାନ୍ଦୁଛେ, ମତେ ନାଇଁ ନେଲ ବୋଲଛେ। ତ ଆମେ ଆଘରୁ ଆମେ ଏଇଟା ପଛେ ଯାଇଛୁଁ ଲେଟ୍କେ ଟିକେ। ଆଉ ଏଦିନ ତକ୍ ବି ମୀନା ବଜାର ଅଛି ତାଲି, ଯେନ୍ ଯେନ୍ ମାନେ ଆସବେ ବୋଲେ ଆସବେ ବୁଲି। ଦେଖୁନ୍, ଇଟା ଇନୁ ବହି ପତର୍ ବସା ହେଇଛେ। ଆଉ ଇଟା ପର୍ସ ଦୁକାନ ଏ, ଇନୁ ପର୍ସ ଅଛେ। ପର୍ସ ମାନେ ଇଟା ହେଇଥିଲା। ଦେଖୁନ୍, ଏଇଟା ମୁଇଁ ପର୍ସ ଗୁଟେ ଇଟା ବାଛୁଥିଲି, ଭଲ୍ ଲାଗ୍ଲା ବେଲେ, ଆଉ ପର୍ସ ଆନଲି ବି ଏନ୍ତାଟା ଗୁଟେ। ଆଉ ବହୁତ ଭିଡ଼ ହେଇଥିଲା ପୁରା, ନାଇଁ କହନ, ଏତ୍କି ଭିଡ଼ ହେଇଥିଲା ଯେ ଦେଖୁନ୍ ପୁରା କେତେ ଲୋକ୍ ଯେ ଖାଲି। ଦେଖୁନ୍, ଇଟା ପୁତଲି ମାନେ ଇନୁ ଥିଲା। ଏ କାନ୍ଦୁଛେ ମୋର୍ ସାଙ୍ଗେ ଥାଇ କରି, ମତେ ନାଇଁ ନେଲ ବୋଲଛେ। ଆଉ ସିଆଡ଼େ ଏଟା ଫେନ୍ସି ସାମାନ ଗୁଡ଼ା ଥିଲା। ଆଉ ବି ମୀନା ବଜାର ହେଇଛେ, ମୁଇଁ ବେଶୀ ବି ଏନ୍ତା ସୁଟିଂ ନି କରିନ ମୀନା ବଜାର ମାନକୁ, କମ୍ କମ୍ କରିଛେଁ। ବେଶୀ ଲଙ୍ଗ୍ ଭିଡ଼ିଓ ହେଇଯିବା ବୋଲିକରି, ଆଉ ବେଶୀ ଲଙ୍ଗ୍ ଭିଡ଼ିଓ ହେଇଗଲେ ବି ଆପଣମାନଙ୍କୁ ବି ଦେଖବାର୍ ଲାଗି ଟିକେ ବୋର୍ ଲାଗ୍ବା, ତ ହେଥିର୍ ଲାଗି। ତ ଦେଖୁନ୍, ଇଟା ପୁତଲି ଗୁଟେକେ ଇଟା 200-300 ଟଙ୍କା ବୋଲୁଥିଲେ, ତ ମୁଇଁ ଇଟା ଟିକେ କମ୍ ରେଟ୍ରେ ଇଟା ମାଗୁଥିଲି, ତ ନାଇଁ ଦେଲେ। ତ ଲାଷ୍ଟ ଦିନ ହିଁ ଆମେ ଘିନଲୁ ପୁତଲି କାଙ୍ଗଣା, ତ ହେଥିର୍ ଲାଗି। ଆଉ ଆମର୍ ନିନି ତେରୁ ଇଟା ପଲେଇ ଆସ୍ଲା। ଆଉ ମମି, ମୁଇଁ ମିକି ମାଉସ୍ ବସ୍ମି, ମିକି ମାଉସ୍ ବସ୍ମି ବଏଲା। ଘରୁ ଦେଖଲା କି ନିନି ବୋଲତେ ଖାଲି ମତେ ମିକି ମାଉସ୍ ଡାକୁଛେ, ଡାକୁଛେ ବୋଲତେ। ଆଉ ଇଟା ତାପରୁ ମିକି ମାଉସ୍ ଇଟା ନିନି ଚଘଲା। ଆଉ ଏଇଟା ବସ୍ମି ବସ୍ମି ବୋଲିକି ବହୁତ ସଦୁଛେ, ତ ତାହାକେ ମୁଇଁ ବସେଇ ନେଲି। ଦେଖୁନ୍, ଆଉ ବଡ଼ ବଡ଼ ଲୋକ୍ ବି ମିକି ମାଉସ୍ ବସିଛନ୍, କିଛି ତ ଦୁଲି ନାଇଁ ଆସେ ବେଲେ, ଆଉ ସମସ୍ତେ ମିକି ମାଉସ୍ ହିଁ ଖାଲି ବସିଛନ୍ ନ। ଆଉ ନିନିକେ ଦେଖୁନ୍, କେନ୍ତା ମିକି ମାଉସ୍ ବସିଛେ ଯେ। ବସି ବସି ପୁରା ତାର୍ ଡ୍ରେସ୍ ହିଁ ଚିରିଗଲା। କେନ୍ କେ ହେଉଛୁ ତୁଇ? ହେଦିନେ ବସିଛୁ ଇଟା। ଚାଲ୍। ଏ ଉତର, ତୁଇ ଉତର, ବସ୍। ଏ ରିମା କେ ଗଲା? ବସବୁ। ଏରା, ନି ବସେ। ନାଇଁ ବେଲା। 7 ବରଷ ତ।